ଜୁହାର୍ ଗୋ, ଆଜି ମୁଇଁ ତମମାନକୁ ବତାମି କି ଦହିନୁ କେନ୍ତା କେକ୍ ବନାସନ୍। ବହୁତ ଆସାନ ଏ। ଇଟା କାଁ କରିଥିଲି ମୁଇଁ, ରାତ୍ ଭର୍ ଗୁଟେ ମୁଲମୁଲାନ୍ କପଡ଼ାରେ ମୁଇଁ ଦହିକେ ରଖିଦେଇଥିଲି। ଆପଣ ଦେଖିପାରୁଥିବେ, ପାଏନ୍ ବାହାରିଛେ କେତେ ସାରା। ଇଟା ହଉଛେ ଦହି, ପୁରା ସବୁ ପାଏନ୍ ଇତାନୁ ନିଗିରି ଯାଇଛେ ନ। ଏବେ ଆମେ ତାକେ କାଁ କର୍ମା କି ସେ ଦହିକେ ଗୁଟେ ବଡ଼୍, ମାନେ ବଡ଼୍ ପାତର୍ ଗୁଟେରେ କି ଯାଏଁ ବି ହଉ, ଜାଗାରେ କାଢ଼ି ଦମା ନ। କାଢ଼ି ଦେଇ ସାରଲେ ଆମେ ଏବେ କାଁ କର୍ମା କି ଇଥିରେ ମୁଇଁ ଗୁଟେ ଗୁଟେ ଜିନିଷ୍ ଦେଖାମି ସବୁ। ଇଟା ଦେଖନ୍ ନ, ଏତେ ଭିତରେ ଇଟା ଲୁଜ୍ ବି ହେଇଗଲାନ। ଇଟା ଗୁଟେ ରଖିଛେଁ ଷ୍ଟାଇଲ୍ କରବାର୍ ଲାଗି ବୋଲି, ହେଇଥିରେ ହିଁ କର୍ମା, ପୁରା ବଢ଼ିଆ ସେ କେକ୍ ବନବା। ଦେ ତାକେ ମୁକ୍କା ମାରଲା ଲେଖେ ମାର୍, ଧରିକି ଭଲ୍ ସେ ମାର୍। ମୁଇଁ ଇଟା ଟିକେ ଆଉଁସିଛେଁ ନ, ହଁ ଟିକେ। ତାପରେ ଏଟାକେ ଦେଖବ, ପୁରା ଏନ୍ତା କନସିଷ୍ଟେନ୍ସି ହେଇଥିବା। ତାପରେ ଏଟା କାଁ କରିଛେ, ତିନ୍ ଚାରଟା ଇଲାଇଚିକେ ଦେ ଧରିକି ଦନାଦନ କୁଟି ଦେଇଛେଁ ନ, ଯେତ୍କି ରାଗ୍ ଥିଲା ପୁରା ଛେଚି ଦେଇଛେଁ ନ ସେନେ। ତାରପରେ ପକେଇ ଦେଇଛେଁ। ତାରପରେ ଇଟା କାଣା, ମିଠାଇ ମିଠୁ କହେସନ୍ ଇତାକେ। ଇଟା ହଉଛେ ମିଠାଇ ମିଠୁ। ଇଟାକେ ପୁରା ମୁଇଁ ବହୁତ ଜୀବନ ତନ୍ ଲଗେଇକି ଟ୍ରାଏ କରୁଛେଁ ଖୁଲବା ଲାଗି, ଫାଇନାଲି ଖୁଲିଗଲା। ଏବେ ଇତାକେ ଇନେ ପକେଇଦମା ନ। ଏବେ ଇନୁ ପୁରା ଅଧା ଡବା, ନାଇଁ ଭାବି ନାଇଁ ଚିନ୍ତିକିରି ପକେଇଦେବେ। ବେଶୀ ମିଠା କରବାର୍ ନାଇଁନ, ଫୁଲ୍ ଡବା ପକାବେ ନାଇଁ, ଅଧା ଡବା ପକାବେ। ତାରପରେ ଆପଣଙ୍କର ଫ୍ଲେଭରର ଯାହା ବି ତମେ ପକେଇ ପାରବେ। ମୋର୍ ଘରେ ସମସ୍ତେ ଭେନିଲା ଏସେନ୍ସ ପସନ୍ଦ କରସନ୍ ବୋଲି ଭେନିଲା ଏସେନ୍ସ ଟିକେ ପକଉଛେ। ଆଉ ତାପରେ ଇତାକେ ଏଛେନ୍ ପୁରା ଭଲ୍ ସେ ବୁଲେଇ ଦେମା, ଯେନ୍ତା ମୋର୍ ଜୀବନଟା ଏଛେନ୍ ବୁଲେଇ ହଉଛେ ନ, ଇଆଡ଼କେ ଘାଏ, ସିଆଡ଼କେ ଘାଏ। ବୁଲାବ, ଇଟା ବୁଲାବ, ଭଲ୍ ସେ ବୁଲାବ। ଇଟା ଭଲ୍ ସେ ପୁରା ଦେଖ ତାକେ ବୁଲାରେ ଭଲ୍ ସେ ଘୁରେଇ ଦେବେ, ଘୁରେଇ ଦେବେ, ଘୁରେଇ ଦେବେ, ଘୁରେଇ ଦେବେ, ଏନ୍ତା ଘୁରେଇ ଦେବେ ଯେ ଯେନ୍ତା ନିଜେ ବି ଘୁରୁଛନ୍ ଚାରିଆଡ଼େ। ଜୀବନରେ ମୁଇଁ ଯେନ୍ତା ଘୁରୁଛେ, ହେନ୍ତା ଘୁରେଇ ଦେବେ। ଘୁରେଇ ଘୁରା ସାରଲେ ଟିକେ ଦେଖବେ, ଚେକ୍ କରବେ ଠିକ୍ ସେ, ସେ ଟିକେ ମାନେ କାଣା କହେସନ୍ ଯେ ଫ୍ଲେକ୍ସିବୁଲ୍ ହେଇଯାଇଥିବାର କଥା, ହେଟା ସିଓର ହବା, କିଛି ହଉନି ହଉ। 5 ମିନିଟ୍ ଘୁରେଇ ସାରଲା ପରେ ଏବେ ଇନେ ଆମେ କେକ୍ ବନାମା। ତ ବେକ୍ କରବାର୍ ଲାଗି ମୁଇଁ କାଁ କଲି, ଖୁଜଲି ଚାମଚ ପତରଟେ ନାଇଁ ମିଲଲା କିଛି, ଲାଷ୍ଟରେ ବଟର୍ ଆଏ ହୋ, ବତକ ନୁହେଁ, ବଟର୍କେ ପୁରା ଘୁରିଦେଲି ହେନେ। ତାପରେ ଇଟା କ୍ଷୀର ଆଉ କେଶରକେ ଟିକେ ଭିଜେଇକି ରଖିଥିଲି ମୁଇଁ, ଆଉ ଭୁଲି ଯାଇଛେଁ ହୋ, କ୍ୟାମେରାଟା ଟିକେ ଭଲସେ ନାଇଁ ଦିଶବାର୍ ବୋଲି। ଇଆଡ଼େ ଆସ୍ବା ଆଗକେ ଠିକ୍ କରିଛେଁ ମୁଇଁ। ଟିକେ ଟିକେ ଇଟା କେଶର ସାଇଜରେ କଲର୍ ଆଇବା ବୋଲି ଏନ୍ତା ପକଉଛେଁ। ଲାଷ୍ଟରେ ଦେଖାମି ଯେ ବଢ଼ିଆ ଦିଶୁଥିସି। ଇଟା କ୍ଷମା କରବେ ଆପଣମାନେ, କାଣା କହେମି ଆଉ। ତାପରେ ଯେନ୍ ଭଲସେ ଘାଣ୍ଟି ଫେଣ୍ଟିକି ଇଟା ରଖିଛେଁ ନ, ହେତାକେ ପକେଇଦମା। ଭଲସେ ପକେଇ ସାରଲେ ତାକେ ଏବେ ସାଇଜ୍ କରବାର୍ ବି ଅଛେ, ସେଟା ବି ଗୁଟେ କମ୍ ଦୁଃଖର କଥା। ଏକ ତ ଫେଣ୍ଟଲା ତାକେ, ଫେଣ୍ଟି ସାରଲେ ତାକେ ଏବେ ସମତଲ୍ ବି କର୍ମା। ଇଟା ମୁଇଁ ମୋର୍ ଯେନ୍ ଅଖାଡ଼ୁଆ ସ୍କିଲ୍ ମାନେ ଅଛେ, ସେଥିରେ ପୁରା ମୁଇଁ ବହୁତ ଚେଷ୍ଟା କରୁଛେଁ ତାକେ ସମତଲ୍ କରବାର୍ ଲାଗି। ଯେତ୍କି ହେଇପାରିଲା ମୋର୍ନୁ ମୁଇଁ ହେତ୍କି ସମତଲ୍ କଲି। ଆପଣମାନେ ଟିକେ ହସ୍ବେନି ଓ ଆପଣମାନେ ଟିକେ ଭଲସେ ଟିକେ କରିଦେବେ। ମୋର୍ଟା ଟିକେ ନାଇଁ ହେଇଛେ, ଛାଡ଼ୁନ୍, କାଣା କର୍ମା। କିନ୍ତୁ ଟେଷ୍ଟରେ କିଛି ବି କମ୍ପ୍ରୋମାଇଜ୍ ନାଇଁ କରି ମୁଇଁ, ଭଲେ ସମତଲ୍ ନେ କମ୍ପ୍ରୋମାଇଜ୍ ହେଇଛେ। ତ ଏବେ ଇଟାକେ ଦେଖୁନ୍, ଭଲସେ ହେଇଗଲା। ମୁଇଁ ଇଟା ଯାଇକି ଓଭନ୍ରେ ରଖିଦେମି ଇଟାକେ ଏଛେନ୍। ଆଉ ଇଟା ଆମେ ଚିଜ୍ କେକ୍ ଲେଖେ ୱାଟର୍ ବେକିଂ କର୍ମା। ତ ମୁଇଁ ଇଟା ଗିଲାସେ ପାଏନ୍ ଦେନ ଢାଲି ଦେଇଛେଁ ନ, ଭଲସେ ବନ୍ଦ କରିଦେଇଛେଁ। 160 ଡିଗ୍ରୀରେ ଇଟାକେ ମୁଇଁ ଏଛେନ୍ 15 ମିନିଟ୍ ଲାଗି କରିଛେଁ। ଇଟା ଫାଇନ୍। 15 ମିନିଟ୍ ଲାଗି ବେକ୍ କଲା ପରେ ଇଟା ଫାଇନାଲ୍ ଲୁକ୍ ଏ। ଆପଣ ଚାହିଁଲେ ଡ୍ରାଏ ଫ୍ରୁଟ୍ ଦେଇପାରିବେ, ଯେନ୍ତା ମୁଇଁ ଦେଇଛେଁ ନିଜ ଚଏସ୍ର। ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍ ଏନ୍ତା ମଜା ମଜା ରେସିପି ଲାଗି। ଆପଣ ସିଓର ଘରେ ଟ୍ରାଏ କରୁନ୍ ଆଉ ମତେ କହୁନ୍ କେନ୍ତା ଲାଗଲା ଆପଣମାନଙ୍କୁ। Thank you.